ଆମେ ଦେସୁ ବା। ତମେ କେତେ ନେବ? ଆମକୁ ଦେଇଥ ତ ଟଙ୍କା 1500। ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଦେବ କେଁ ଛନେ, କେତେ ଟଙ୍କା ନେବ, କଲ୍ କରବ। ତ ଆଜ୍ଞା ମାନେ, ଇ କଥାଟା ମୁଇଁ କେନ୍ ହିସାବେ କହୁଛେଁ ଆର୍ କାଣା କେ ନେଇକରି କହୁଛେଁ ଯେ ଆପଣମାନେ ବୁଝି ପାରୁଥିବେ। ଆଉ ଇ ଜିନିଷଟା ମୁଇଁ ନି କହେବାର୍, ଜଣେ ଟ୍ରକ୍ ଡ୍ରାଇଭର କହୁଛନ୍ ଜଣେ ଛୁଆପୁତାର୍ ମା କେ। क्या? ଏନ୍ତା ହିସାବେ କଥା ହଉଛନ୍ ଯେ ଆପଣମାନେ ଦେଖିଲେ ବି ଟିକେ ଆଶ୍ଚର୍ଯ୍ୟ ହେଇଯିବେ, ହେନ୍ତା ହିସାବେ କଥା ହଉଛନ୍। ତ ଆପଣମାନକେ ବିଶ୍ୱାସ ନାଇଁ ଲାଗବାର୍ ବେଲେ ସେ ଭିଡିଓଟା ଟିକେ ଦେଖି ନଉନ୍। ବସ୍, ପୁରୀ ଯିବା କେ? ତ ଦେଖିଲେ, ଇନୁ ପୁରୀକେ ଗଲେ କେତେ ଟଙ୍କା ନେବ କହେଲାକେ କାଣା କହୁଛନ୍ ଯେ, ଯାଁଗଣା କଥା ପଦେ କହେଲେ ଭିତରକେ ନଉଛନ୍। ତାକରଟା ସବୁ ଭିତରେ ଭିତରେ ଚାଲୁଛେ କଥା ଆଜ୍ଞା ମାନେ। ଯାଁ କଥାଟେ କହେଲେ ନେଗେଟିଭ ଭାବୁଛନ୍। ଇ ଟ୍ରକ୍ ଡ୍ରାଇଭରକେ ଯେନ୍ ହିସାବେ କଥା ହଉଛନ୍ ଯେ ଯାହା ଲାଗୁଛେ ଲୋକ୍ ରାସ୍ତାଘାଟେ ପାଗଲ ବୈରୀ ମାନକେ ବି ନି ଛାଡୁଥିବେ, ବିରି ବରା ଦେଇକରି ଭୁତେ ଦଉଥିବେ। ଆଜ୍ଞା ମାନେ, ଇଟା ତ ଟିକେ ଭିଡିଓ, ଲାଷ୍ଟ ତକ୍ ଦେଖଲେ ଆପଣମାନେ ଦେଖଲେ ବି ଟିକେ ହସା ଲାଗବା ଆର୍ କାଣା ବି ଲାଗବା। ତ ଲାଷ୍ଟ ତକ୍ ଟିକେ ସେ ଭିଡିଓଟା ଟିକେ ଆପଣମାନେ ଦେଖିନଉନ୍। ଭଡ଼ା କେତେ ଟଙ୍କା ନେବ? ତମେ କେତେ ନେବ? अलग ही लेवल का बंदा था। ତ ଦେଖଲେ, ସେ ଦିଦି କହୁଛନ୍ ଭାଡ଼ା କେତେ ଟଙ୍କା ନେସନ୍ ବେଲାକେ ସେ ଟ୍ରକ୍ ଡ୍ରାଇଭର କାଣା କହୁଛେ, କେତେ ଟଙ୍କା ନେସ ବେଲେ କେନ୍ତା ହିସାବେ କଥା ହଉଛନ୍ ଯେ ଆପଣମାନେ ଟିକେ ଦେଖୁନ୍। ହଇବୋ, ହେଲୋ, କାଣା ତୋର ଆଁଖି ନା କାଣା ପାତଲଘଣ୍ଟା ବିକୁଛ ଯେ କେତେ ଟଙ୍କା ନେସନ୍ ବୋଲି କହୁଛୁ କେଁ? ହେଲୋ, କହୁଛନ୍, ଆମକେ ପୁରୀ ତକ୍ ଛାଡ଼ି ନେ, କେତେ ଟଙ୍କା ନେବୁ ବୋଲି କହୁଛନ୍। ଉଲ୍ଟିଆ ତୁଇ କେନ୍ନା ଭାବିକରି, ଉଲ୍ଟିଆ ଭାବିକରି ପଇସା ପଚରଛୁ ହେ ଲୋକକେ। ତ ଆର୍ ଗୁଟେ ଇ ଲୋକର କ୍ଲିପ ଦେଖ। ତୁମର ଗାଡ଼ି ହେ କି ନି? ତମେ କେତେ ନେସ କି? ଆମକୁ ଦେବ ଭାଇ? ଆମକୁ ଦେଇଥ ତ ଟଙ୍କା 1500। 1000 ଲେଖା? ହଁ, ଦିଅ। 1000 ତ? ଠିକ୍ ଅଛି। ଫୋନ୍ କରମୁ। ଫୋନ୍ କରବ ବା, ତୁମର ଗାଡ଼ି ଠିଆ ହେଇଛେ, ଆମେ ଗାଡ଼ିର କଥା କହୁଛୁ। ହଁ, ତମେ ଗାଡ଼ି କଥା କହୁଛ? ହଁ। ମୁଇଁ ଅଲଗା। ଏ ବାବୁ ଏ, ଏନ୍ତା ଭୁଲ କର ନା। ତ ଦେଖିଲେ ଆଜ୍ଞା ମାନେ, ସେ କହୁଛେ କାଣା ଆମେ ଦେସୁଁ ଭାଇଲ, ଟଙ୍କା 1500 ଦେଇତ କହିଲାକେ ମୁଇଁ କଲ୍ କରମି ବୋଲି କହୁଛନ୍। ଆର୍ ଆପଣମାନେ ତ ଦେଖିଲେ, ଆମେ ଗାଡ଼ିର କଥା କହୁଛୁଁ କହିଲାକେ ସେ ବିଚରା ଅଲଗା କଥା ଭାବିକରି କେନ୍ କେନ୍ ହିସାବେ ମାନେ କଥା ହଉଛେ ଯେ ତାର୍ କିଛି ସୋରଗୋଜ ନାଇଁନ। ତାର୍ ମନେ କାଣା ଭାବୁଛେ ଡ୍ରାଇଭର ଯେ ଆପଣମାନେ ଭାବି ପାରୁଥିବେ, ଯେତା ବୋଲେ ଟିକେ ହାୟ ଲାଗତା ବୋଲୁଛେ। ଜଣେ ଟ୍ରକ୍ ଡ୍ରାଇଭର ହେଇକରି ଏଇ ଭଳିଆ କାମ କରୁଛନ୍ ବୋଲେ ଆପଣମାନେ ଟିକେ ଭାବୁନ୍, ସାଧାରଣ ଲୋକମାନେ କେନ୍ ଭଳିଆ କାମ କରବେ ଯେ। ଆଉ ଗୁଟେ କଥା ଆଜ୍ଞା ମାନେ, ଦିଦି ଯେନ୍ ଭଳିଆ ରିଏକ୍ସନ ଦଉଛନ୍ ଯେ କାଣା ହେଲେ ନି ଭାବବେ, ଟ୍ରକ୍ ଡ୍ରାଇଭର ଗାଡ଼ି ଚଲେଇ ଯାଅ ବୋଲେ କେନ୍ ଗାଡ଼ି ଚଲାବାର୍ ଲାଗି ମଲମଲି ଯାଉଛନ୍ ଯେ ଆପଣମାନେ ତ ଭାବି ପାରୁଥିବେ। ବୁଝବାର୍ ଲାଗି କୋସିସ୍ କର, ବୁଝବୁ ନା। ଆର୍ ମୋର୍ ହିସାବେ ଯାହା ଲାଗୁଛେ, ଲୋକ୍ ଭିଡିଓ ସୁଟିଂ କରୁଛନ୍ ଆଉ ଭ୍ୟୁ କମାବାର୍ ଲାଗି ଲୋକ୍ ବି ଗୁଟେ ନାଇଟ୍ କରିଛନ୍ ଭଲିଆ ଲାଗୁଛେ। ଆପଣଙ୍କର ହିସାବେ କେନ୍ ଭଲିଆ କାଣା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ଆପଣମାନେ ବତାବେ। ଆର୍ ଭିଡିଓଟା ଯଦି ଟିକେ ରଚେ ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆଉ ନେକ୍ସଟ ଭିଡିଓରେ ଭେଟ୍ ହେମା। ନମସ୍କାର, ଜୟ ଶ୍ରୀ ରାମ।